Hello friends, welcome to my channel Let's Cook with Anita. Friends, ଆଜି ଆମେ ବନାମା ପନିର ଭୁଜିଆ। ତ ପନିର 250 ଗ୍ରାମ ନେଇଛେଁ, ତିନ୍ ଚାର୍ କୁଲି ରସୁଣ କାଟି କରି ରଖିନେଇଛେଁ, ଟମାଟୋ ତିନଟା କାଟି କରି ରଖିଛେଁ, ମିଡ଼ିୟମ୍ ସାଇଜ୍‌ର ପିଆଜ ତିନଟା କାଟି କରି ରଖିଛେଁ, ଆଉ ଚାରିଟା କଞ୍ଚା ମରିଚ କାଟି କରି ରଖିଛେଁ। କଡ଼େଇ ବସେଇ ନେମା, ସେନେ 2-3 ଚାମଚ ତେଲ୍ ଗରମ କରିନେମା। ତେଲ୍ ଗରମ ହେଇଗଲାନ, ଏବେ ଟିକେ ପରେ ମୁଇଁ ଜିରା ଫୁଟେଇ ନେବି। ଜିରା ଟିକେ ଫୁଟି ଯିବା ବେଲେ ସେନେ କାଟି କରି ରଖିଥିବା ରସୁଣକେ ଆଡ଼୍ କର୍ମା। ଇଟା ବନାବା ବହୁତ ସିମ୍ପଲ୍। ତାପରେ କଞ୍ଚା ମରିଚ ଆଡ଼୍ କରିଦେମା। ଦୁଇଟାକେ ଟିକେ ଲାଲ୍ କରି ଭାଜି ନେମା। ଦେଖୁନ୍, ଟିକେ କଲର୍ ଆସ୍ଲାନ। ଏବେ ମୁଇଁ ସେନେ ପିଆଜ ଆଡ଼୍ କରିଦେମା। ପିଆଜକେ ବି ଟିକେ ଲାଲ୍ କରି ଭାଜିଦେମା। ବେଶୀ ବି ଲାଲ୍ କରି ନାଇଁ ଭାଜବେ, ଟିକେ କ୍ରଞ୍ଚି ଲାଗଲେ ଏକା ଭଲ୍ ଲାଗ୍ବା ଖାଇବାକେ। ଦେଖ, ମୁଇଁ ଏତକର୍ ଭାଜିଛେଁ। ପିଆଜ ରେଡ଼ି ହେଇଗଲାନ। ଏବେ ଟମାଟୋ ଆଡ଼୍ କର୍ମା ଓ ଭଲ୍ ଭାବେ ଏଇଟା ମିଶେଇ ନେମା। ଟମାଟୋ ପୁରା ସଫ୍ଟ ହେଲା ପତେ ଏଟାକେ ସିଝାମା। ଏବେ ମୁଇଁ ଏନେ ହଳଦୀ ପାଉଡର ମିକ୍ସ କଲି। ଆଉ ଟେଷ୍ଟ ହିସାବରେ ନୁନ୍ ଆଡ଼୍ କର୍ମା। ଆଉ ଭଲ୍ ଭାବେ ମିଶେଇ ଦେମା। ପୁରା ଟମାଟୋ ସଫ୍ଟ ହେଲା ପତେ ଏଟା କର୍ମା। ଦେଖୁନ୍, କେତେ କଲରଫୁଲ୍ ଦିଖୁଛେ। ଟମାଟୋ ପୁରା ସିଝି ଗଲାନ। ଏବେ ଆମେ ଇନେ ପନିର ଆଡ଼୍ କର୍ମା। ମୁଇଁ ପନିର ଗ୍ରେଟ୍ କରି କରି ନେଇଛେଁ। ଆଉ ଭଲ୍ ଭାବେ ଏଟାକେ ମିକ୍ସ କରିନେମା। ଏଟା ବହୁତ ଟେଷ୍ଟି ଲାଗ୍ସି। ଭଲ୍ ଭାବେ ମିଶେଇ ନେମା। ମୁଇଁ ଏଟା 5 ମିନିଟ୍ ଖଣ୍ଡେ ଫ୍ରାଏ କରିଛେଁ। ଏଟା ଆଉ 10 ମିନିଟ୍ ଫ୍ରାଏ କଲେ ବି ଏଟା ଖୁଲା ଖୁଲା ହେଇକରି ଟିକେ ଭଲ୍ ଲାଗ୍ସି। ହେଲେ ଆମ ଘରେ ଏନ୍ତା ପସନ୍ଦ କରସନ୍, ହେଥିର୍ଲାଗି ମୁଇଁ ଏଟା ବେଶୀ ଫ୍ରାଏ ନି କରବା। 5 ମିନିଟ୍ ତକ୍ ଏକା ମୁଇଁ ଫ୍ରାଏ କରିଛେଁ। ଏଟା ମୁଇଁ ଫୁଲ୍ ଫ୍ଲେମ୍ ନେ ଏକା ଫ୍ରାଏ କରିଛେଁ। ଦେଖୁନ୍, ପୁରା ହେଇଗଲାନ। ଆପଣମାନେ ଗୁଟେ ଥର ବି ନିଶ୍ଚୟ ଟ୍ରାଏ କରବେ, ଏଟା ବହୁତ ଟେଷ୍ଟି ବନସି। ଏବେ ମୁଇଁ ଗୁଟେ ପ୍ଲେଟ୍‌ରେ କାଢ଼ି ନେବି। ଏବେ ରେଡ଼ି ହେଇଗଲାନ ଆମର ପନିର ଭୁଜିଆ। ଏଟା ରୁଟି ଭାତ ସାଙ୍ଗେ ଖାଇଲେ ବହୁତ ଟେଷ୍ଟି ଲାଗ୍ସି। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ।